ହାଏ ଫ୍ରେଣ୍ଡସ୍, ସମସ୍ତଙ୍କୁ ୱେଲକମ୍ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଆଜି ମୁଇଁ ଅଛେ କିଚେନ୍ରେ, ରାନ୍ଧବା ଲାଗି ଆଇଛେ। ଆଉ ଦେଖୁନ୍ ଆମ କିଚେନ୍ର ହାଲତ, କାଁଜେ ନୂଆ କରି ଆମର୍ ଘର୍ ବନୁଛେ କିନି, ତ ବେଲେ ଆମେ ଭଲସେ କିଛି ସଜେଇ ନାଇଁ ପାରବା। ଯେହେତୁ ଆମର୍ ନୂଆଖାଇ ଆସୁଛେ, ତ ଉପାୟ କିଛି ନାଇଁ, ହେଥିର୍ ଲାଗି ଛୋଟିଆ ହୋମ୍ ଗୋଟେ କରିକିନା ଗୃହ ପ୍ରବେଶ କରିଦେଲୁ। ଆଉ ଯେତ୍କି ଆମର୍ ଜରୁରତ୍ ଜିନିଷ୍ ସେଟା ରଖିଦେଇଛୁ। ଆଉ ଯେତେବେଲେ ଆମର୍ ସବୁ ଫିନିସିଂ କାମ୍ ସରବା, ସେତେବେଲେ ଭଲସେ ଆମେ ସଜାମୁ। ତ ଏଇଟା କିଛି କିଛି ଥିଲା ଯେନ୍ଟା ମୋର୍ ଫେଭରେଟ୍, ମାନେ ତାସନି ଗିନା, ମାନେ କପ୍ ହେଲା, ତ ଟିକେ ଟିକେ ମୁଇଁ ଏଇଟା ରଖିନେଇଛେ। ଆଉ ଏଇଟା କିଛି କିଛି ଜରୁରତ୍ ସାମାନ ମାନେ ବି ରଖିଦେଇଛେ। ତ ଦେଖୁନ୍, ତ ଆଜିକା ଭାତ୍ ମୁଇଁ ରାନ୍ଧିଛେ, ଏଇଟା ଉଷୁନା ଚାଉଲର ଭାତ୍ ଏ। ଆଉ ତୁନ୍ ବି ବସିଛେ ଗ୍ୟାସ୍ ନ। ମୋର୍ ଫେଭରେଟ୍ ତୁନ୍ ହେଇଛେ ଆଜି। ଆଉ ପ୍ରାୟ ଆମ ଘରେ ସମସ୍ତେ ପସନ୍ଦ କରସନ୍। ସେଟା ହେଲା ଜହ୍ନି ସନ୍ତଲା। ଦେଖୁନ୍, ମୁଇଁ ଏଟା ସତଲି କରି ନୁନ୍ ଦେଇକରି ଥାଲେ ଢାପି ଦେଇଛେ, ଏନ ପାଏନ୍ ବି ନାଇଁ ଦିଏ। ତାର୍ ନୁନ୍ ପକେଇଦେବେ, ତାର୍ ପାଏନ୍ ତ ବାହାରି ଯାଏସି, ଆପଣମାନେ ତ ଜାଣିଥିବେ। ତ ପୁରା ସେ ପାଏନ୍ ମାନେ ଯେତେବେଲେ ପୁରା ତାର୍ ପାଣି ଅଂଶ ପୁରା ମରିଯିବା, ତାପରେ ଟିକେ କରେଇ ନ ଲଟକିଲା ଏନ୍ତା ହେଲା ବେଲେ ଜାନବେ ଯେ ଆପଣମାନଙ୍କର ଜହ୍ନି ସତଲାଟା ଏକଦମ୍ ରେଡ଼ି। ତ ଇନ ବସିଛେ, ମାନେ ହେଇଗଲାନ ଛତି ତୁନ୍। ଆଉ କିଏ କିଏ ଛତି ଖାବାର୍ ଲାଗି ପସନ୍ଦ କରସନ୍, ସେମାନେ ନିହାତି କମେଣ୍ଟ କରବେ। ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସେୟାର କରବେ। ତ ସାଙ୍ଗମାନେ, ଦେଖୁନ୍ କେନ୍ତା ହେଇଛେ ତୁନ୍। କାଁଜେ ମୋର୍ କ୍ୟାମେରାର କ୍ଲାରିଟି ଟିକେ କମ୍ ଅଛି ବୋଲି ହେତେ କିଛି ଜଣା ନାଇଁ ପଡ଼ବା, ନାଇଁ ତ ଟେଷ୍ଟ କଲୁ ଆମେ। ତ ମୁଇଁ ବଢ଼ିଆ ରାନ୍ଧିଛେ, ବହୁତ ଦିନ ପରେ ମୁଇଁ ଆଜି ରାନ୍ଧିଲି। ସୋ ଆଜି ଲାଗି ଏତ୍କି ଭିଡ଼ିଓ ସାଙ୍ଗମାନେ, ନେକ୍ସଟ ଭିଡ଼ିଓ ନେଇକରି ଆପଣମାନଙ୍କର ସାଙ୍ଗେ ନିହାତି ଆସ୍ବି।